ନମସ୍କାର, ଜୁହାର, ଜୟ ମା ସମଲେଇ। ରଞ୍ଜୁ ସମ୍ବଲପୁରୀ ଚ୍ୟାନେଲକେ ଆପଣମାନକୁ ସ୍ୱାଗତ କରୁଛେ। ଆଶା କରୁଛେ ଆପଣମାନେ ବିନ୍ଦାସ ଖୁସ୍ ମିଜାଜ, ଦିଲ ସେ ବହୁତ ଦିମାଗ ସେ ସ୍ମାର୍ଟ ଥିବେ, ନିଜର ଘରେ ଥିବେ, ଫୁଲ୍ଲି ହ୍ୟାପି ହ୍ୟାପି ଥିବେ। ବହୁତ ସାରା ନୂଆ ସବସ୍କ୍ରାଇବର ଜୁଡ଼ି ହେଇଛ, ସମସ୍ତଙ୍କୁ ଦିଲ ସେ ସ୍ୱାଗତ କରମେ। ସମସ୍ତେ ମୋର ପୁରୁଣା ଭିଡ଼ିଓ ମାନେ ବି ଦେଖିବେ। ଯଦି ଆପଣମାନକୁ ଭିଡ଼ିଓଟା ଭଲ୍ ଲାଗ୍ସି, ତାହେଲେ ଗୋଟେ ଲାଇକ୍, ଗୋଟେ କମେଣ୍ଟ, ଗୋଟେ ସେୟାର କରବାକେ ବିଲକୁଲ ବି ନା ଭୁଲବେ। ଯେନ୍ମାନେ ଫାର୍ଷ୍ଟ ଟାଇମ୍ ରଞ୍ଜୁ ସମ୍ବଲପୁରୀ ଚ୍ୟାନେଲରେ ଜୁଡ଼ି ହେଇଛନ୍, ପ୍ଲିଜ୍ ଗୋଟେ ଗୋଟେ ସବସ୍କ୍ରାଇବ୍ କରିଦଉନ୍। ଆଉ ମୋର ଫ୍ୟାମିଲି ମେମ୍ବର ସାଙ୍ଗେ ଆପଣମାନେ ବି ଜୁଡ଼ି ରହୁନ୍। ତ ଫେର୍ ଗୋଟେ ଇଣ୍ଟରେଷ୍ଟିଂ ନ୍ୟୁ ବ୍ଲଗ୍ ଷ୍ଟାର୍ଟ କର୍ମା ଫ୍ରେଣ୍ଡସ୍ ମାନେ। କିନ୍ତୁ ଆମର୍ ପୁତୁଲ ମାମା ଯେହେତୁ ମୋର୍ ସାଙ୍ଗେ ବୁଲୁଛେ, ତ ତାର୍ ଆବାଜ ଆପଣମାନକୁ ବି ଶୁଭା ଯାଉଥିବା। ତ ଯାଉଁ ଫ୍ରେଣ୍ଡସ୍ ମାନେ, ଆଜି ଦେଖମା ଭିଡ଼ିଓରେ କାଣା ଅଛେ ଆର୍ ଏତେ ଜୋର ସୋର ଭିଡ଼ରେ କାଣା କାମ ଚାଲିଛେ। ମାନେ କିଚେନ୍ରେ ଦେଖୁଥିବେ ଆପଣମାନେ, ମା ଝିଅ ସମସ୍ତେ ଆମେ ଲାଗି ପଡ଼ିଛୁଁ। କେତେ ସାରା ରୋଷେଇବାସ ହଉଛେ ଆର୍ କେତେ ଜିନିଷ ରୋଷେଇ ହଉଛେ କିଏ ଜାଣେ। ମାନେ ସବୁଟା ମୋର୍ ଅନ୍ ଅଛେ, ମାନେ ଗ୍ୟାସ୍ର ଦୁଇ ପଟ୍ଟା, ଦୁଇ ଚୁହ୍ଲା ଅନ୍ ଅଛେ, ଫେର୍ ଇଆଡ଼େ ଇଣ୍ଡକ୍ସନ୍ ବି ଅନ୍ ଅଛେ। ଇଟା ହେଇଥିଲା ସକାଳର 7ଟା ଟାଇମ୍ ହେଇଥିଲା ଆର୍ ଆମେ ଏତେ ଜୋର ସୋରରେ ରୋଷେଇ କରୁଥିଲୁ। ଇଟା କେନ୍ ଦିନ ରୋଷେଇ କରିଛୁଁ ଆଉ କିଏ ଆସିଥିଲେ ଆଉ କେନ୍ଥିର୍ ଲାଗି ସବୁ ରନ୍ଧାବଢ଼ା ତାର୍ ମାନେ ଏତେ ଜୋରସୋରରେ ସକାଳୁ ସକାଳୁ ଲାଗି ପଡ଼ିଥିଲୁ, ସେ ସବୁ ଜିନିଷ ଆପଣମାନେ ଭିଡ଼ିଓରେ ଜୁଡ଼ି ରହିଥିଲେ ଯାଇକିରି ଜାଣି ବି ପାରବେ ଆଉ ସବୁ ଜିନିଷ ଦେଖାମି ମୁଇଁ ବି। ତ ଦେଖୁନ୍, ଏପଟେ କ୍ଷୀରି ବସିଛେ, ସେପଟେ ବସି ଯାଉଛେ, ଦହି ବାଇଗଣ ହେବା, ସିଆଡ଼େ ବାଇଗଣର ସନ୍ତୁଳା ବସେଇ ଦେଇଛେ, ଏପଟେ ଡାଲି ହେଇଗଲାନ, ଏପଟେ ପାଣି ଗୁଟେ ଡେକ୍ଚି ବସାଲେ କି ଯେନ୍ଟାକି ଭାତ ବସା ହେବା। ତ ସବୁ ଜିନିଷ ଧାଇଁ ଧାଇଁ କରବାର ଅଛେ। ଟିଫିନ୍ ପତ୍ର ଆମର କିଛି ବନା ନାଇଁ ହେଇଥାଇ ଆର୍ ଆମର ଲଞ୍ଚ କାମ ଧାଇଁ ଧାଇଁ କିନା ଜୋରସୋରରେ କାମ ଚାଲିଥିଲା ଫ୍ରେଣ୍ଡସ୍ ମାନେ। ତ ଏଇ ଜାଗାରେ ଦେଖୁନ୍, ଆମର ଲିସା ଆସିଛେ, ନାସ୍ତା କାଣା ବନାଲନ ବୋଲିକିରି। ତ ନାସ୍ତା ତ ନୁହେଁ ବନା ହୁଏ, ତ ସେ କହେବା ଚାହା ଆଉ ଟୋଷ୍ଟ। ତ ଫ୍ରେଣ୍ଡସ୍ ମାନେ, ପ୍ଲିଜ୍ କେହି ବି ମାଇଣ୍ଡ ନା କରବେ, କାଁ କରି ବୋଲେ ଘାଏ ଘାଏ ଭିଡ଼ିଓରେ ମଝି ମଝିରେ ବ୍ଲାକ୍ ହେଇଯାଉଥିବା, ଘାଏ ଘାଏ ହ୍ୱାଇଟ୍ ହେଇଯାଉଥିବା। କାଁ କରି ବୋଲେ ସୂର୍ଯ୍ୟଙ୍କର କିରଣ ଆସି ଆସି କିଚେନ୍କେ, ହେଥିଲାଗି ନା, ଆଉ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ହଉଥିସି ନ। ତ ହେଆଡ଼କେ ଆମେ ମାଇଣ୍ଡ ବି ନା କରି, କାଁ କରି ବୋଲେ ଆମେ ଟ୍ରାଇପଡ଼୍ରେ ଲଗେଇ ଦେଇଛୁ ମୋବାଇଲଟା ଆର୍ ଆମେ ଆମର କାମରେ ଲାଗି ପଡ଼ିଛୁ। ଆଉ ମୋବାଇଲ ଧରି ଧରିକିରି ଆଉ କାମ କରି ହେସି କେଁ? ମୋବାଇଲକେ ଥୁଇଲେ ଯାଇକିରି ବାକି ସବୁ କାମ କରି ହେସି ଫ୍ରେଣ୍ଡସ୍ ମାନେ, ଆପଣମାନେ ଜାଣିଥିବେ ବି। ତ ଯାଉଁ, ଆଜିକା ଆମର ସୁକନ୍ୟା କେୟାର ବିଷୟରେ କିଛି ଡିସ୍କସନ୍ ବି କର୍ମା, କାଁ କରି ବୋଲେ ଭିଡ଼ିଓ ବି ଆପଣମାନେ ଦେଖୁଥିବେ, ସିଆଡ଼େ ସେ ଜିନିଷ କଥା ବି, ମାନେ ଯେନ୍ଟା କରୁଛେଁ ମୁଇଁ ସେଇଟା ବି ଶୁଣୁଥିବେ, ଦେଖୁଥିବେ ଆପଣମାନେ। ମୋର୍ ଷ୍ଟାଟସ୍ରେ ଯେନ୍ମାନେ ଜୁଡ଼ି ହେଇଛନ୍, ଡେଲି ପାଞ୍ଚ ଜଣ ମୋର୍ ସାଙ୍ଗେ ଜୁଡ଼ି ହେସନ୍, ମାନେ ଏଇଟା କାଣା କରୁଛ ଦିଦି, ଆଉ ଏଇଟା କାଣା ବେନିଫିଟ୍ ଅଛେ, ଏଇ କାମ କଲେ କାଣା ଲାଭ ମିଲସି, ଇ ପ୍ୟାଡ୍ ୟୁଜ୍ କଲେ କାଣା ଲାଭ ମିଲସି, ସବୁ ଜିନିଷ ସେମାନେ ଜାଣବାର୍ ଲାଗି ଚାହୁଁଛନ୍। ହେଥିଲାଗି ବହୁତ ସାରା ଧନ୍ୟବାଦ। କାଲି ବହୁତ ଦୂରରୁ ଗୋଟେ ସିଷ୍ଟରଟେ, ମାନେ ଝିଅଟେ, ଆଉ ଯିଏକି ବିଏ ଫାଇନାଲ୍ କରିଛନ୍, ସେ ବରପାଲି ସାଇଡ଼୍ର, ସେ ମୋର୍ ଏଥିରେ ଜୁଡ଼ି ହେଇଛନ୍ ଯେହେତୁ, ସେ ବି ଫୋନ୍ କରିଥିଲେ କି ମତେ ଏଇଟା ଜାଣବାର୍ ଅଛେ, ମତେ ଏଇଟା ୟୁଜ୍ କରବାର୍ ଅଛେ, ଆଉ ସେ ନିଜେ ତାଙ୍କର ଏରିଆକେ ଇନଭାଇଟ୍ ବି କରିଛନ୍, ତ ତାଙ୍କୁ ବହୁତ ସାରା ଧନ୍ୟବାଦ। ତ ଆମେ ଗୁଟେ ଦିନ କାମ ସାରିକରି, ମାନେ ଟାଇମ୍ ବାହାର କରିକି ତାକର୍ ଏରିଆକେ ବି ଯିବାର୍ ଅଛେ। ଆଉ ବହୁତ ସାରା, ମାନେ ଲେଡ଼ିଜ୍ ମାନଙ୍କୁ ସେ ରଖିଥିବେ, ଯେନ୍ଟାକି ସେନୁ ବୁଝା ହେବା। ଜଣକର୍ ଲାଗି ତ ଯାଇନା ହୁଏ ଫ୍ରେଣ୍ଡସ୍ ମାନେ, ଏଇଟା ଲେଡ଼ିଜ୍ ମାନଙ୍କର କାମ ଏ, ଆଉ ଲେଡ଼ିଜ୍ ମାନଙ୍କୁ ବୁଝାବାର ଅଛେ, ଜାଗୃତ କରବାର ଅଛେ। ଆଉ ଏଇଟା ଗୁଟେ ଅଭିଯାନ, ଆମେ ସବୁ ଭିଡ଼ିଓରେ କହୁଛେ ବି, ଆଉ ଜାଗୃତ କରବାର ଅଛେ କି ଆମେ ପ୍ଲାଷ୍ଟିକ୍ ପ୍ୟାଡ୍ ୟୁଜ୍ ନା କରିକିରି ଯେନ୍ଟା ଆମର ମାର୍କେଟ୍ ପ୍ୟାଡ୍ ଅଛେ, ସେଥିରେ ବହୁତ ବହୁତ ଆମର ଲସ୍ ହଉଛେ। ଆମର ୟୁଟେରସ୍ ଇହାଚିନିକା କ୍ୟାନ୍ସର ବହୁତ ଲେଡ଼ିଜ୍ ମାନଙ୍କର ହେଇ ବସଲା, ଯେନ୍ଟାକି ଏଏନ୍ଏମ୍ ମ୍ୟାଡ଼ାମ୍ ତାକର୍ ଆଡ଼ୁ ମତେ ଅଫର୍ ଦେଇଥିଲେ କି ୟୁଟେରସ୍ କ୍ୟାନ୍ସର ମାନେ ଘରେ ଘରେ ହେଇ ବସଲାନ, ଯେନ୍ଟାକି ସାନିଟାରୀ ପ୍ୟାଡ୍ ୟୁଜ୍ କରିକରି। ତ ମ୍ୟାଡ଼ାମ୍ ଏଥିରେ ସଲ୍ୟୁସନ୍ କାଣା ଅଛି ବୋଲିକିରି, ତ ଆମର୍ ହାତକେ ଆସିଯାଇଛି ସୁକନ୍ୟା ପ୍ୟାଡ୍, ଯେନ୍ଟାକି ପିଓର ହର୍ବାଲ୍ ପ୍ୟାଡ୍ ଏ। ଆଉ ସବୁ ଜିନିଷ ଆପଣମାନଙ୍କୁ ଧୀରେ ଧୀରେ କରି ବତାମି ଫ୍ରେଣ୍ଡସ୍ ମାନେ। ହର୍ବାଲ୍ ଏ କି ନୁହେଁ ବି ଆପଣମାନେ ଡାଉଟ୍ରେ ଥିବେ। ଆଜିକାଲି ତ ସବୁ ମିକ୍ସଡ ଆସୁଛେ ବୋଲିକିରି ଅନେକ ଲୋକ୍ ଭାବୁଥିବେ ବି, କିନ୍ତୁ ସବୁ ଜିନିଷ ଆପଣମାନଙ୍କୁ ଡେମୋ କରିକିରି ପୁରା ଦେଖା ହେବା, ଯେନ୍ଟାକି ଏଏନ୍ଏମ୍ ମ୍ୟାଡ଼ାମ୍ ଘରେ ବି ଯାଇକିରି ଡେମୋ କରିକିରି ଦେଖା ସରିଗଲାନ। ଆଉ କେନ୍ତା ହେସି ବି ଦେଖିବେ ଆପଣମାନେ। ଆପଣମାନେ ଆଖି ଯଦି ନା ଦେଖିବେ, ସେ ଜିନିଷ ବି ବିଶ୍ୱାସ କରି ନା ପାରନ୍। ଆଉ ସତ୍ କଥା ବି, ଯେନ୍ଟା ଆମେ ଆଖି ନା ଦେଖମା, ସେଟା କାନେ ଶୁନଲେ କାଏଁ ବିଶ୍ୱାସ ଅଛେ? ଆଉ ଜଣେ କହୁଥିବା ଆଉ ଆମେ ବିଶ୍ୱାସ କର୍ମା କାଏଁ, ଏନ୍ତା ଅନେକ ଲୋକ୍ ଭାବୁଥିବ ବି। ତ ନିଶ୍ଚୟ ସେ ଜିନିଷ ସବୁ ବତାମି, ଯେହେତୁ ଏଥିରେ ମୁଇଁ କାମ କରୁଛେ ଆଉ ମତେ ବହୁତ ବଢ଼ିଆ ଲାଗୁଛେ। କାଁ କରି ବୋଇଲେ ଆମକୁ ଜାଗୃତ କରବାର ଯେ ହର୍ ନାରୀମାନଙ୍କୁ। ତ ବହୁତ ସାରା ଅଙ୍ଗନବାଡ଼ି ୱାର୍କର ବି ମୋର୍ ସାଙ୍ଗେ ଜୁଡ଼ି ହେଇଗଲେନ, ବହୁତ ବହୁତ ଧନ୍ୟବାଦ। ସମସ୍ତେ ତାଙ୍କର ଯେନ୍ ମମତା ଦିବସ ହେସି, ସେନ୍କେ ଇନଭାଇଟ୍ ବି କଲେନ। କେନୁ କେନ୍ ଜାଗାରେ କେନ୍ ଦିନ ହେସି, ସେମାନେ ନିଜେ ଘରକେ ଆସିକିରି ବତଉଛନ୍ କି ଯାଇକିରି ଇଟା ନାରୀମାନଙ୍କୁ ଜାଗୃତ କରବ। ଆଉ ଯେହେତୁ ନାରୀମାନଙ୍କର ବହୁତ ସାରା ପ୍ରୋବ୍ଲେମ୍ ହେସି ଆମର୍ ପିରିୟଡ଼୍ସ ଟାଇମ୍ରେ, ତ ସେ ସବୁ ଯଦି ଆମର୍ ସଲ୍ୟୁସନ୍ ପାଇପାରମା, ସେଥିର୍ ସଲ୍ୟୁସନ୍ ତାର୍ ମାନେ ଆମେ ପାଇପାରମା, ତ ଏଥିରୁ ବଡ଼ କଥା ଆଉ କାଣା ଅଛି ଫ୍ରେଣ୍ଡସ୍? ତ ଦେଖୁନ୍, ଇଆଡ଼େ ରୋଷେଇବାସ ତ ସରିଗଲା ମୋର୍। ତାରପରେ ଇଆଡ଼େ ମୁଇଁ ନାସ୍ତା ବନାଲି ରୁଟି, ମାନେ ଭାତଟା ଲାଷ୍ଟରେ ହଉଛେ। ଦେଖୁନ୍, ଇଟା ଦହି ଆଉ ବାଇଗଣ ବି ରେଡ଼ି ହେଇଗଲାନ, ଏପଟେ ରେଡ଼ି ହେଇଗଲାନ, ହରଡ଼ ଡାଲି ରେଡ଼ି ହେଇଯାଇଛେ, ତାରପରେ ରେଡ଼ି ହେଇଛେ ଆମର କ୍ଷୀରି ରେଡ଼ି ହେଇଯାଇଛେ। କେତେ ସାରା ସୁନ୍ଦର ସୁନ୍ଦର ଆଇଟମ୍ ଆମର ରେଡ଼ି ହେଇଛେ। ତାରପରେ ଦେଖୁନ୍, ଏଥିରେ ରେଡ଼ି ହେଇଛେ ଆମର ଫୁଲକୁବି, ପନିର ଆଉ ଆଲୁର ଆମର ତରକାରୀ ବି ରେଡ଼ି ହେଇ ସାରିଲାନ। ତାପରେ ଇଆଡ଼େ ରୁଟି ବି କରୁଛେ, ତାପରେ ମୁଇଁ ପାମ୍ପଡ଼ ବନାମି ଯେନ୍ଟା, ସେଟା ଶୁଖେଇ ଦେଇଛେ ଖରାରେ। ତ ଯାଉଁ, କାମ ଦାମରେ ଟିକେ ଲାଗି ପଡ଼ମା ଫ୍ରେଣ୍ଡସ୍ ମାନେ, ଆପଣମାନେ ପ୍ଲିଜ୍ କଣ୍ଟିନ୍ୟୁ ଭିଡ଼ିଓରେ ଜୁଡ଼ି ରହିଥାଉ। ପୁତୁଲ ମାମା ଶୁଇଛେ ଫ୍ରେଣ୍ଡସ୍ ମାନେ। ଟାଇମ୍ ହେଇଛେ 10 ବାଜିକିରି 25 ମିନିଟ୍। ତ କେତେ ସାରା ରନ୍ଧାବଢ଼ା ହେଇଛେ, ଆପଣମାନଙ୍କୁ ଦେଖେଇ ନି ଯିବି ମୁଇଁ। ତ ଆପଣମାନେ ମାନେ କନଫ୍ୟୁଜ୍ରେ ରହିଯିବେ ନା ଯେ କେନ୍ଥିର୍ ଲାଗି ଏତେ ରନ୍ଧାବଢ଼ା କରୁଛନ୍ ବୋଲିକରି। ତ ତ ଦେଖୁନ୍, ଭାତ ରନ୍ଧା ହେଇଛେ, ଇଆଡ଼େ ଡାଲି, ତରକାରୀ, ଯାହା ଯାହା ଦେଖାଲି ଆପଣମାନଙ୍କୁ, ଖିରି ନୁ ନେଇକରି ସବୁ ଜିନିଷ ଆଜି ଟିପ୍ ଟପ୍ ହେଇକରି ଅଛେ। ତ କାଣା ଆଜି କରୁଛୁଁ, କିଏ ଆସବେ ଖାଇ, ଆଉ ଟିକେ ସମୟ ଗଲେ ସବୁ ଜିନିଷ ଆପଣମାନେ ଦେଖି ବି ପାରବେ। ଆଉ ଭିଡ଼ିଓରେ ଜୁଡ଼ି ରହିଥିଲେ ସେଇଟା ସବୁ ଦେଖିପାରବେ ବି। ମୁଇଁ ସେଇଟା ସବୁ ଜିନିଷ ସୁଟିଂ ବି କରିଛେ। ତ ପ୍ଲିଜ୍ ଆପଣମାନେ କଣ୍ଟିନ୍ୟୁ ଥାଉନ୍। ଆଉ ଯାହା ଯାହା ଛୋଟିଆ ଛୋଟିଆ କାମ ଅଛି ସବୁ ସାରି ଦେସି, କାଁ କରି ବୋଇଲେ ପୁତୁର ମାମା ଉଠିଗଲା, ଆଉ କିଛି କାମ କରି ନା ହୁଏ। ତାର୍ ଫିର୍ ଶୋଇବାର ଟାଇମ୍ ହେଇଯିବା, ତାର୍ ପାଣି ପୁଣା ଯାଉଛେ ଫୁଟାମି ମୁଇଁ। ଏତ୍କି ଯେନ୍ ରନ୍ଧା ବଢ଼ା ହେଇଥିଲା ଫ୍ରେଣ୍ଡସ୍ ମାନେ, ଏଇଟା ହଉଛେ ସଂକ୍ରାନ୍ତି ଦିନ। କାଁ କରି ବେଲେ ଝିଅ ଜୋଇଁ ଗୁଟେ ବ୍ରାହ୍ମଣ ଖୁଆଲେ, ତ ବ୍ରାହ୍ମଣ ମଉସା ଆସିଥିଲେ ଗାଁ ଭିତରୁ, ଏଇଟା ଖାଇ ପିଇ ସାରିଲେନ, ଆଉ ଆଜ୍ଞା ବି ଖାଇ ସାରିଲେନ, ଯେହେତୁ ଡ୍ୟୁଟି ଯିବେ। ତ ଦେଖୁନ୍, ପୁରା କିଚେନ୍ ଆମର ଯାତ୍ରା ହେଇଛେ। ତ ଯାଉଁ ଇହାନି ସଫା ରଫା କର୍ମା, ଆମେ ବି ଖାନା ପିନାରେ ଟିକେ ଲାଗି ପଡ଼ମା। ମାନେ ଆପଣମାନେ ଯେନ୍ ଭିଡ଼ିଓ ଫାର୍ଷ୍ଟ ଦେଖିଲେ, ସେଟା ହଉଛେ ସଂକ୍ରାନ୍ତି ଦିନର ଭିଡ଼ିଓ। ହେତେ ଦିନର ଭିଡ଼ିଓଟା ମୁଇଁ ପୋଷ୍ଟ କରି ନାଇଁ ଥାଇ, ତ ଆଜି ମୁଇଁ ପୋଷ୍ଟ କଲି। ଆଉ ଦେଖୁନ୍, ମୋର୍ ପାଖେ ଅଛେ ପୁତୁଲ ମାମା। ପୁତୁଲ ମାମା, ମୁଇଁ ଭିଡ଼ିଓ କରୁଛେ ଆଉ ସେ ମୋର୍ ମୁହଁକେ ଦେଖିକରି ହସୁଛେ। ଆଉ ଲିସା ଆଉ ଝିଅ ଏମାନେ ସମସ୍ତେ ଯାଇଛନ୍ ସମ୍ବଲପୁର। କାଁ କରି ବେଲେ, ଝିଅ ଘରର ତାକର ଏଥର ଯିବେ, ତ ସେ ଘରର ସବୁ ସାମାନ ପତ୍ର ସେନୁ ସଜଡ଼ା ହେବା। ଆଉ ଛୁଆ ରଖିକରି ସେନୁ ସାମାନ ପତ୍ର ବି ସଜେଇ ନାଇଁ ପାରେ, ହେଥିଲାଗି ସେମାନେ ମର୍ଣ୍ଣିଂରୁ ଗଲେନ, ଆର୍ ଏବେକା ଆସବେ। ତ କାଣା କାଣା ରୋଷେଇ ହେଇଛେ ଦେଖମି, ମାନେ କାଣା କାଣା ରୋଷେଇ ହେଇଛେ ଆପଣମାନଙ୍କୁ ଦେଖେଇଦେମି। ଆଜିକା ପୁରା ନର୍ମାଲ ରାନ୍ଧିଛେ, କାଁ କରି ବେଲେ ବେବିକେ ରଖିକି ରାନ୍ଧବାଟା ବହୁତ କଷ୍ଟ ହେ। ଆଉ ଫେର୍ ଆଜ୍ଞାକ 2ରୁ 10 ଡ୍ୟୁଟି ଅଛେ ଏବେକା, ତ ସେ ଯିବେ। ସେ ନା, ଝାଡ଼ୁ ପୋଛା କରୁଛନ୍ ଆଜି ଆଜ୍ଞା। ତ ସବୁଆଡ଼େ ଝାଡ଼ୁ କରିକିରି ଏବେ ପୋଛା ବି ଲଗେଇ ସାରିଲେନ, କାଁ କରି ବେବି ଶୋଇଥିଲା, ସେତ୍କି ଭିତରେ ମୁଇଁ ରୋଷେଇ କରିଛେ। ତ ଯାଉଁ ଦେଖମା ଆଜି ଲଞ୍ଚରେ କାଣା ପ୍ରିପାରେସନ୍ ହେଇଛେ। ଆମର ଆଜି ଟିଫିନଟା ହେଇଥିଲା କଢ଼େଇ ପିଠା ଆଉ ଟମାଟର ଚଟନି ହେଇଥିଲା। ଆଉ ସେମାନେ ସବୁ 7ଟାରୁ ଗଲେନ, ତ ସେମାନେ ନାସ୍ତା ନା କରି ସେମାନେ ବାହାରେ ଖାଇଛନ୍। ତ ବେବି, ମୁଇଁ ଆଉ ଆଜ୍ଞା ଖାଇଛୁ ଆଜିକା କଢ଼େଇ ପିଠା ଆଉ ଟମାଟର ଚଟନି। ସେ ଜିନିଷ ମାନେ ମୁଇଁ ଆଉ ସୁଟିଂ ନା କରି ଫ୍ରେଣ୍ଡସ୍ ମାନେ। ଆଉ ଜାଣିପାରୁଥିବେ, ଛୁଆ ରଖିକରି ନା ସବୁ ଜିନିଷ ସୁଟିଂ କଲା ବେଲେ ବହୁତ କଷ୍ଟ ହେସି। ଯାଉଁ ଦେଖମା ହେନି ଲଞ୍ଚରେ କାଣା ରେଡି ହେଇଛେ। ଆସ ମାମା, ଆସ ଯିମା, ଆସ, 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 ଦେଖମା କାଣା କାଣା ଖାନା ପିନା ଆମର ରେଡି ହେଇଛେ। ଚାଲ, ଚାଲ, ଦେଖମା, ଚାଲ। ହେଲୋ, ହେଲୋ କରିଦିଅ, ହେଲୋ, ହେଲୋ କରିଦିଅ ସୁନୁ। କେତେ ଖୁସି ହଉଛେ ଆମ ପୁତୁ ମାମା। ଦେଖ, ପୁତୁ ମାମା ଏଥର ପଲେଇ ଯିବା, ଆମ ଘର ଖାଲି ହେଇଯିବା। ଚାଲ, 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 ଚାଲ। ଇମା, ପୁତୁ ମାମା ତା ଦାନ୍ତ ଦେଖେଇ ଦେଇଛେ। ଦେଖ, ଦେଖ, ଦେଖ। ପୁତୁ ମାମାର ଦାନ୍ତ କେତେ ହେଲାନ ଦେଖ। ଇ ବୋ, ବୋ, ବୋ। କେନ୍ତା କରୁଛୁ ତୁଇ? ହାଁ? ଅଜା ସବୁ ଘର ଦ୍ୱାର କେନ୍ତା ସବୁ ସଫା କରିଦେଲେ ଦେ। ତୁଇ ଶୋଇ ପଡ଼ିଥିଲୁ, ସବୁ ସଫା ହେଇଗଲା। ତ ବ୍ୟାକ୍ କ୍ୟାମେରା ଅନ୍ କଲେ ତ ତୁଇ ତ ପାଇ ହେଇଛୁ, କେନ୍ତା କରି ଦେଖାମା ସମସ୍ତଙ୍କୁ କାଣା ରାନ୍ଧିଛୁ ଆମେ ଆଜି, କାଣା ଖାଏମା। ଯା ହେତେ, ଅଜା ସାଙ୍ଗେ ମାମ୍ ମାମ୍ ଖାଇବୁ, ଯା। ଯା। ଚାଲ, ଚାଲ। ଦେଖମା ଯାଅ, କାଣା ରନ୍ଧା ହେଇଛେ। ଫ୍ରେଣ୍ଡସ୍ ମାନେ, କାଣା ରନ୍ଧା ହେଇଛେ ଆଜି? ସାଦା ସିମ୍ପଲ୍ ହେଇଛେ। ଆଉ ଆଜି ହେଇଛେ ଆଳୁ ଭଜା ହେଇଛେ। ରହ, ଆଉ ଇଟା ଛୁଙ୍କ ଦେବାର୍ ଲାଗି ରେଡି କରିକିରି ମୁଇଁ ରଖିଛେ। ଦେଖୁନ୍, ପଞ୍ଚଫୁଟନ୍, ଭୃସଙ୍ଗ ପତ୍ର, ମାନେ ଶୁଖିଲା ଲଙ୍କା, ଯେନ୍ଟାକି ଜାନଲେନ ଆପଣମାନେ କାଣା ହେଇଥିବା ଯେ ଆମ୍ବିଳା ହେଇଛେ। ଦେଖୁନ୍, ଆଜିକା ଦହି ବି ଦେଇଛେ, ମାନେ ଏଇଟା ଦହି ଆମ୍ବିଳା କହିବେ। ଆଉ ମୋର୍ ପାଖେ ଆଜି ବେସନ ନା ଥାଇ, ତ ମୁଇଁ ଟିକେ ଚାଉଳ ବଟା ବି ଏଥିରେ ଆଡ଼୍ କରିଦେଇଛେ। ତ ମୂଳା ଥିଲା, ବାଇଗଣ ଥିଲା, ମାଖନ୍ ଥିଲା, ବୋଇଲେ ଆଉ ଆମିଲ୍ ଟିକେ ନାଇଁ ରାନ୍ଧଲେ ଆଉ ଭଲ୍ ଲାଗ୍ବା କେଁ? ଫେର୍ ଟମାଟର ବି ଥିଲା, ସବୁ ଥିଲା। ଏପଟେ କାଣା ଅଛେ ଦେଖମା, ଏପଟେ ଅଛେ ମୂଳା ଶାଗ। ବହୁତ କମ୍ ମୂଳା ଶାଗ କରିଛେ, ଆମର୍ ବାରି ପଟର ମୂଳା ଶାଗ ଏ। ଛୁଆମାନେ ଖାଇବାର୍ ଲାଗି ମନା ନାଇଁ କରବା ତ, ଆଜ୍ଞା ଲାଗି ମୋର୍ ଲାଗି ଟିକେ ବାକି କରିଦେଇଛେ ମୁଇଁ। ଇଆଡ଼େ ରେଡି ହେଇଛେ ଭାତ, ବେବି ଲାଗି ଫେର୍ ଖିଚୁଡ଼ି ରେଡି ହେବା। ଦାଦା, ଚାଲ, ଚାଲ, ଆସ ଇଆଡ଼େ, ଆସ, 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 ଆସ। କାଣା ଧରିକିରି ଆଇଛୁ? ପିଆଜ। ସବୁବେଲେ ପିଆଜ ଧରିକିରି ଆଲା। ମାମା ସାଙ୍ଗେ ଆମେ ବାହାର ଆଡ଼େ ଫେର୍ ପଲେଇ ଆସ୍ଲୁନ। ତ ବାହାର ପୁରା ସବୁଆଡ଼େ ପୁଛା ମରା ହେଇଛେ ଆଜି। ପୁତୁଲ ମାମାର ସବୁ ଡାଇପର ଅଛି, ଫିକା ହେବା। ନା ନୁନୁ? ଚାଲ ଯିମା ଆଜି ବାରିପଟକେ ଟିକେ ଯିମା, ହେଁ? ରୋଷେଇବାସ ତ ସରିଗଲାନ, ଏଥର ବେବିର ପାଣି ଟିକେ ଫୁଟାମା, ଆମର ପୁତୁଲ ମାମା ଗାଧବା, ନା ମାମା? ହେଁ? ଦେଖମା ଯାଉଁ, କାଣା କାଣା ଅଛି ଯେ ଆଉ। ବାରିପଟରେ ତ ଏଥର ହେନ୍ତା କିଛି ଜଗା ବି ନୁହେଁ ହୁଏତାଲ୍। ଆମର ଫୁଲ ଗଛ ମାନେ କେନ୍ତା ବଢ଼ିଆ ହେଇଛନ୍। ଫୁଲ ଗଛ ମାନେ ବହୁତ ସୁନ୍ଦର ହେଇକିରି ବଢ଼ିଛନ୍। ସବୁଥିରେ କଢ଼ ଆସ୍ଲାନ, ପୂଜା ଟାଇମରେ ହେଇଯାଇଥିବାନ। ତ ଦେଖୁନ୍, ଶାଗ କିଛି କଢ଼ା ହେଇଥିଲା, ଆଉ କିଛି ଅଛେ ଏଇଟା। ଆଉ ଫୁଲକୋବି ଗଛ ଯେନ୍ ପାଞ୍ଚ ସାତଟା ହେଇଛେ ନା, ବଢ଼ିଆ ଦିଶୁଛେ। ରହ, ରହ, ଇଏ ଉତିରବାର୍ ଲାଗି ହେଲା ବଦମାସ। ବାରି ପଟକେ ହେଲା ଯେ ଚପଲ ନା ଲଗେଇ ନା ତୁଇ? ଚପଲ ନା ଲଗେଇ ଦେଖ। ପୁତୁଲ ମାମା ଦୁଷ୍ଟ ହଉଛି, ଚପଲ ନା ଲଗେଇକିରି ୟାନି ଫୁଲ ଗଛରେ ଖେଲବା। ତ ଇଏ ଖେଲୁଥାଉ, ଆମେ ଟିକେ ଦେଖମା ଯାଉଁ। ଆମର୍ ଟମାଟର ଗଛ ମାନେ ବହୁତ ସୁନ୍ଦର ହେଇକିରି ବଢ଼ିଛନ୍, ଏଥର ବହୁତ ଯତ୍ନ କରୁଛନ୍ ଆଜ୍ଞା। ଫିର୍ ବି ଦେଖ, ଯତ୍ନ କରିକିରି ବି ଦୁଇଟା ନଷ୍ଟ ହେଇସାରିଲାନ। ଆଉ ବାକିଟା ହେଇଛେ। କଞ୍ଚା ଲଙ୍କା ଗଛ ଆମର ବହୁତ ବଢ଼ିଆ ବଢ଼ିଲାନ, ସାର ଦିଆ ହେଇଛେ ସେଥିରେ। ବାଇଗଣ ଗଛ ମାନେ ଦେଖମା ଯାଉଁ, ଫୁଲ ଆସଲାନ ବୋଧେ। ମାମା, ତୁଇ ଫୁଲ ତୁଲୁଥା ହେନୁ। ଠିଆ ହ, ଫୁଲ ତୁଲ, ଫୁଲ ତୁଲ। ଦେଖୁନ୍, କଞ୍ଚା ଲଙ୍କା ଗଛ କେତେ ଛୁଟିଆ ଛୁଟିଆ ଗଛ ହେଇଛେ, କିନ୍ତୁ ଆପଣମାନଙ୍କୁ ଦେଖାଯାଉଥିବା କି ନି ଯେ ଏଥିରେ ସବୁଥିରେ ନା ଫୁଲ ଆସିଗଲାନ ଅଲରେଡ଼ି। ମାନେ ଏବେ ଏଇଟା ମିର୍ଚା ବି ହେଇଗଲାନ, ଏତେ ଛୁଟିଆ ଛୁଟିଆ ଗଛେ ମିର୍ଚା ବି ହେଇଗଲାନ ଏଥିରେ। ବାକି ଏଥିରେ ଫୁଲ ମାନେ ବି ହେଇଗଲାନ, ବୋଇଲେ ଏଇଟା କେନ୍ତା ଲଙ୍କା ଗଛ ହେଇଛେ କିଏ ଜାଣେ ରେ ବୁଆ। ଇଆଡ଼େ ଦେଖୁନ୍, ଆମର ବାଇଗଣ ଫୁଲ ମାନେ ବି ଏଥର ଆସବା। ବାଇଗଣ ଗଛ ବଢ଼ିଆ ହେଇକିରି ମାନେ ଉପରକେ ଉଠୁଛେ। ଏଥର ସାର ଦିଆ ହେଇଛେ, ଯତ୍ନ ବି ବହୁତ ବଢ଼ିଆ କରାହଉଛେ। ଆଉ ଏପଟେ ଆଉ ଶାଗ ବି ନୁହେଁ ବୁଣା ହତାଲ। ଶାଗ ମଞ୍ଜି ମାନେ ଆମର ଘରେ ବହୁତଟି ଥୁଆ ହେଇଛେ, କିନ୍ତୁ ଆମେ ବୁଣି ବି ନା ପାରବା। ବାଇଗଣ ଗଛ କେତେ ସୁନ୍ଦର ହେଇଛେ ଫ୍ରେଣ୍ଡସ୍ ମାନେ, ଦେଖୁନ୍। ଜଲ୍ଦି ଜଲ୍ଦି ଫଲବା ବେଲେ ଜଲ୍ଦି ଜଲ୍ଦି ଭର୍ତ୍ତା ଖାଏମା। ଯଦି ଗୋଲ ଗୋଲ ବାଇଗଣ ହେବା, ଲମ୍ବା ଲମ୍ବା ବାଇଗଣ ହେଇଗଲା ଗଲା ସବୁ। ମିର୍ଚା ତ ଅଲରେଡ଼ି ହେଇ ବସଲାନ, ଆଉ ଟମାଟର ହେବା, ଟମାଟର ଯେତେବେଲେ ହେବା। ଚାଲ ଯିମା, ଯିମା, ଘରକେ ଯିମା ଏଥର। ଆଉ ଇ ଶାଗଟା କାଲି ଆଡ଼େ ଫିର୍ ତୁଲଲେ ଯାଇକି, ନାହେଲେ ସବୁ ନଷ୍ଟ ହେଇଯିବା। ଫୁଲ ଗଛ ମାନେ ଯଦି ବହୁତ ସୁନ୍ଦର ହେଇକିରି ବଢ଼ସନ୍ ନା, ତେବେ ମନଟା ବି ଭଲ୍ ଲାଗ୍ସି। ଦାଦା, ଦାଦା ଘରେ ଅଛନ୍, ଚାଲ। ଇଏ ବାହାରକେ ଆସଲେ ଯିବାର୍କେ ମନ୍ ନା କରି। ପୁତୁଲ ମାମା ବହୁତ ଦୁଷ୍ଟ ହେଲାନ ଦେଖ। ପୁତୁଲ ମାମାର ଭିଡିଓକେ ଦେଖବାର୍ ଲାଗି ବହୁତ ଲୋକ୍ ୱେଟ୍ କରିଥିସନ୍, ଯେନ୍ଟା କି ଭିଡିଓ ଡେଲି ନା ଗଲେ ନା, ସେମାନେ ପଚରେଇ ପକଉଛନ୍, ଆଜି କେନ୍ତା ଭିଡିଓ ନା ଆସଲା, ପୁତୁଲ ମାମାକେ ଆମେ ଦେଖବାର୍ ଲାଗି ୱେଟ୍ କରିଛୁ ବୋଲି। କିନ୍ତୁ ପୁତୁଲ ମାମାର କିଛି ଦିନ ଲାଗି ଅଛେ, ମାନେ ତାର ଭ୍ୟାକ୍ସିନ୍ ଅଛେ ତ ବୁଧବାର ଦିନ, ହେଥିଲାଗି ମୁଇଁ ମାନେ ତାହାଙ୍କୁ ଅଟକେଇ ବି ଦେଇଛେ, ଫିର୍ କେତେ ଆସବେ ବୋଲିକିରି। ଆଉ ଭ୍ୟାକ୍ସିନ୍ ଦିଆହେବା ତାହାକେ, ଚାରିଟା ଦିଆହେବା। ତ ପୁତୁଲ ମାମା କେନ୍ତା କାନ୍ଦବା ଯେ କହ। ବୋଇଲେ ହେଥିଲାଗି ମୁଇଁ ଅଟକେଇ ଦେଇଛେ, ନାହେଲେ ସେମାନେ ଆଜି ହିଁ ଯାଇଥିତେ। ପୁତୁଲ ମାମା ଆଉ ଘର ସେପଟେ ବି ସବୁ ରେଡି କରିକିରି ଆସବେ, ତାପରେ ଯିବେ। ଅଲରେଡ଼ି ତାଙ୍କର ମାନେ 80% ସାମାନ ବି ଯାଇ ସାରିଲାନ। ଆଉ କିଛି ସାମାନ ଅଛେ, ଖାଲି ପୁତୁଲ ମାମାର ଅଛେ, ଆଉ ଏ ତାର ଲୁଗାପଟା, ଏ ତାର ଯେତେ ସାମାନ ଅଛେ, ଆଉ ତାର ମାର କିଛି ସାମାନ ଅଛେ। ତ ପୁତୁଲ ମାମା ଚାଲଲା ଏଥର ଘରକେ। ଇଏ ଘରକେ ଯାଏ ନାଇଁ ବିଲକୁଲ, ଇଏ ଖାଲି ବାହାରେ ବୁଲମି ବୋଲବା, ଆଉ ସିଧା ରୋଡ ନିକେ ପଲଉଛେ ଖାଲି। ରାତିରେ କାଲି 9 ବଜେ ତକ୍ ସେ ବୁଲିଛେ, ଖାଲି ସେ ବାହାରେ ବୁଲବା। ଆଉ ବାହାରେ ବୁଲୁଥିଲେ ବିଲକୁଲ କନ୍ଦା ବୁବା ତାର ବିଲକୁଲ ନାଇଁ, ଖାଲି ଏନ୍ତା ବୁଲୁଥିବା। ଦେଖ, ଟୁର୍ ଟୁର୍ ଯାଉଥିବା ନ। ଚପଲ ନା ଲଗେଇ ନା? ହେ, ତୋର ପପଲ ଗଲା କାହିଁ? ଏ ଦେଇ ତାର ପପଲ। ଇ ଲଙ୍କା ଗଛ କେନ୍ତା ଲଙ୍କା ଫଲଲାନ ଏତେ ଛୁଟିଆ ଗଛ? ହଁ, ହେଇଛେ ତ, ଦୁଇ ତିନିଟା ହେଇଗଲାନ ବି। ରାଗାଟା ହେବା କି କେନ୍ତାଟା ହେବା କିଏ ଜାଣେ। ଦେଖ ମାମାକେ ଆମର କେମିତି ଯାଉଛି ଦେଖ। ହଁ, ଦେଖ, ଦେଖ ତାକେ ଦେଖ। ଇତାର ଲାଗି ବୋଲି ସବୁବେଲେ ସବୁଆଡ଼େ ସଫା କରା ଲାଗୁଛି। ଆଜ୍ଞା ସକାଲୁ ଲାଗି ପଡୁଛନ୍। ଦେଖୁନ୍, ଆମର ଅଗଣା ପୁରା ସଫା, ରାସ୍ତା ସଫା, ସବୁଆଡ଼େ ଚାହିଁ ଦେଖବ ସଫା ସଫା। ଇଏ ନଟି ନଟି ହେଲେ ସବୁ ଜାଣା ବେଟବା ସବୁ ପାଟିରେ ପଶାବା। ହେ ଦେ, ଚପଲ ନା ଲଗେଇ ନା, ହେଥିଲେ ପଡ଼ି ଯାଉଛୁ। ଏ ଗୁଡ଼ି ମାନଙ୍କୁ ଚାଲି ପାରବୁ ତୁଇ? ହେଁ? ମାମା, ମାମାକେ ଆଉ 2-4 ଦିନ ଦେଖବେ। ତାର୍ ପରେ ତାକର୍ ଘରକେ ଗଲେ ଫେର୍ ସୁଟିଂ କର୍ମା, ଫେର୍ ଯେବେ ଆସ୍ବା ଫେର୍ ସୁଟିଂ କର୍ମା। ନା ମାମା?